Welcome my new vlog. ଯେନ୍ତା କି ଜାନିଛନ୍, ପରଦିନଟା ହଉଛେ ଆଜି। ମୋର୍ ମା କାଣା କଡ଼ା କରିଛନ୍ ଯେ, ଚାଲ ଦେଖମା। ଦେଖ, ମୋର୍ ମା ଇଟା ଲଟା ବାଛୁଛନ୍। ତାପରେ ଇଟା ଆମେ ପୂଜା କରି ଯିମୁ। ତାପରେ ଇଟା ମୋର୍ ମା ତ ଇଟା ବାଛୁଛନ୍। ଇଟା ପତର୍, ସୂତା, ଫୁଲ୍ ଫୁଲା ଇଟା ସବୁ ଆନି ସାରିଲୁନ। ତାପରେ ଇଟା ଆମେ ପୂଜା ଠାନ୍‌କେ ଯିମୁ। ଦେଖ, ଇଟା ଫୁଲ୍, ଚାଉଲ୍, ଆର୍ ଇଟା କାକେର୍, ଆର୍ ଇଟା କେତେ ସାମାନ ଆମେ ଆନିଛୁଁ ଯେ, ଚାଲ ଦେଖମା ପୂଜା ଠାନେ। ଇଟା ତ ମୋର୍ ମା ଦୋପ୍ ଲଟା ବାଛି ସାରଲେନ, ଏବେକେ ଇଟା ଚଉଲ୍ ବାଛୁଛନ୍। ଏଛେନ୍‌କା ତ ଇଟା ଦୋପ୍ ଲଟାକେ ଜୁଗ୍ରାମା। ଏଛେନ୍‌କା ତ ଇଟା ବଡ଼୍ ଦନାରେ ଇଟା ରଖି ଦଉଛନ୍ ମୋର୍ ମା। ତାପରେ ଜୁତିଆ ଜୁତି ରଖବେ, ତାପରେ କାକେର୍ କସି ରଖବେ, ଆର୍ ତାପରେ ଇଟା ଆମେ ଭଗବାନ ଠାନ୍‌କେ ଯିମୁ ଇଟା ନେଇ। ଦୋପ୍ ଲଟା 108ଟା ଗନା ହେସି, ତାପରେ ଚଉଲ୍ ବି ଦୋପ୍ ଲଟାର୍ ସାନେ ଏନ୍ତା ଗନା ହେସି। ମୋର୍ ମା ଇଟା ବାନ୍ଧି କରି ସବୁ ଇଟା ରେଡି କରିଦେବେ, ଆର୍ ଇଟା ପୂଜା ସାମାନ ଆଏବେ, ତାପରେ ଫଲ୍ ଫ୍ରୁଟ୍ ମାନେ ଆଏବେ, ତାପରେ ଇଟା ଆମେ ମହାପ୍ରଭୁ ଠାନ୍‌କେ ଯିମୁ ରାତିକା, ବାହାରି ବୁରା ସାରଲେ ଭଗବାନ ଠାନ୍‌କେ। ଆର୍ ଇଟା ତ ମୋର୍ ମା ମାଜା ଦେଖୁଛନ୍ ଆର୍ ରଖୁଛନ୍ ଥାଲିରେ, ଗୁଟେ ବଡ଼୍ ଥାଲିରେ। ଇଟା ସବୁ ରେଡି ହେଇଗଲାନ, କଦଲୀ, ସିଓ। ଇହାଦେ ଆମେ ଲିଆ ପାଗମା। ମୋର୍ ମା ତ ଇଟା ଗୁର୍ ବସେଇଛନ୍ ଆର୍ ରାନ୍ଧୁଛନ୍ ଗୋଲ୍ ଗୋଲ୍ କରି, ଗୋଲ୍ ଗୋଲ୍ କରି। ମତେ ତ ଦେଖବାର୍ ବହୁତ ମଜା ଲାଗୁଛେ। ଆର୍ ଇଟା ତ ଚକୋଲେଟ୍ ଚକୋଲେଟ୍ ବାଗୁର୍ ଦିଶୁଛେ। ଇଟା ତ ଆମର୍ ଗୁର୍ ହେଇ ହେଇ ଆଏଲାନ। ଗୁର୍ ହେଇଗଲାନ ବୋଲିକରି ଆମେ କେନ୍ତା କରି ଜାନମୁ? ଗୁର୍‌କେ ନେଇକରି ପାଏନ୍ ଥି ପକେଇଦେମା ଆର୍ ଲଟ୍ ଲଟ୍ କଲେ ଆମର୍ ଇଟା ହେଇଯାଇଥିବାନ ବୋଲିକରି ଜାନୁଥିବେ। ଇଟା ତ ମୋର୍ ମା ଦୁଇ ଯୁଗାର୍ ବନାଲେନ। ତାପରେ ଇଟା ଲଡୁ ବନଉଛନ୍ ମୋର୍ ମା। ମୋର୍ ମା କେନ୍ତା କେନ୍ତା କରି ବନଉଛନ୍ ଯେ ଆପଣମାନେ କହେବେ। ଇଟା ତ ଆମେ ସାଗରକେ ପଲେଇ ଆଇଲୁନ ଗାଧି ପାଧି କରି। ଇଟା ମୋର୍ ନାନୀ ଇଟା ଧୁଇଲ୍ ବେଲ୍ ଦଉଛନ୍। ଆର୍ ତାପରେ ଆମେ ପୂଜା କରମୁ ଯେ ଇଟା ମୋର୍ ମା ତ ଫୁଲ୍ ଫୁଲା ସଜେଇ କରି ଇଟା ଦଉଛନ୍ ଆର୍ କାକେର୍ ମାନେ ବି ଦଉଛନ୍। ଇଟା ତ ଆମେ ପୂଜା ଠାନ୍‌କେ ପଲେଇ ଆଇଲୁନ। ଆମର୍ ପଡ଼ା ସବୁ ମା ମାନେ ଗୁଟେ ଠାନେ କରୁଛନ୍ ଯେ ବହୁତ ମଜା ଲାଗୁଛେ। ଚାଲ, କେନ୍ତା କରି ପୂଜା କରୁଛନ୍ ଯେ ଚାଲ ଦେଖମା। ଇଟା ତ ମା ବେଲପତର୍ ରଖିଛନ୍। ବେଲପତର୍ ଉପରେ ଶିବଲିଙ୍ଗ ବନାବାର୍ ଲାଗି। ଯେତେ ମା ଆସିଛନ୍ ଆର୍ ସମସ୍ତେ ଗୁରସ୍ ଆର୍ ଚାଉଲ୍ ଦଉଛନ୍ ଶିବଲିଙ୍ଗ ବନାବାର୍ ଲାଗି। ଇଟା ତ ଶିବଲିଙ୍ଗ ବନେଇ ସାରଲେନ। ଶିବଲିଙ୍ଗ ଉପରେ ଗୁଆ ରଖିକରି ପୂଜା କର୍ମା। ଇଟା ତ ମହାପ୍ରଭୁକେ ଟିକା, ଚନ୍ଦନ, ଫୁଲ୍ ଫୁଲାରେ ସଜଉଛନ୍ ବଢ଼ିଆ କରି। ପଦ୍ମ ଫୁଲ୍ ଇଟା ମହାପ୍ରଭୁ ଠାନେ ଜଗଉଛନ୍, ଆର୍ ଇଟା ସଭେ ବହୁତ୍ ବହୁତ୍ ଫୁଲ୍ ଦେବେ। ଇଟା ତ ମୋର୍ ମା ଆମର୍ ଜାଗର୍ ଜଲଉଛନ୍। ଇଟା ତ ମୋର୍ ମା ଚଉଲ୍ ଆର୍ ବେଲପତର୍ ନେଇକରି ଇଟା ଜାଗର୍ ଜଲଉଛନ୍। ଆମର୍ଟା ଦୁଇଟା ଦୀପ। ଇଟା ତ ଅଧା ମା ମାନେ ଡେବ୍ରି ପୂଜା କରୁଛନ୍। ଇଟା ତ ମୁଇଁ ଆର୍ ମୋର୍ ମା ଆର୍ ଆଦ୍ୟା କରି ଇଟା ମହାପ୍ରଭୁ ଠାନ୍କେ ଦର୍ଶନ କରି ଆଇଥିନୁ। ଯେନ୍ ଯେନ୍ ଡାଲ୍ ଆନିଥିନୁ ମହାପ୍ରଭୁକେ ସବୁ ଚଘେଇ ଦେନୁ। ଆର୍ ଇଟା ତ ମୁଇଁ ଫୁଲ୍ ଦଉଛେଁ ମହାପ୍ରଭୁ ଠାନ୍କେ। ଧବଲଟା ମହାପ୍ରଭୁ ଠାନ୍କେ ଛିଆନୁ। ଇଟା ତ ମୋର୍ ମା ପୂଜା କରୁଛନ୍ ଯେ ଆଦ୍ୟା ଦେଖୁଛେ ଆର୍ ମୁଇଁ ବି ଦେଖୁଛେଁ ଆଦ୍ୟାକେ। ଇଟା ତ ମୋର୍ ମା ପହେଲା ଗୁରସ୍ ରୁକୁଛନ୍, ତାପରେ ମୁଇଁ ରୁକମି ଗୁରସ୍। ଇଟାକେ ତ ମହାପ୍ରଭୁକେ ଝୁଲା ଝୁଲେଛନ୍। ଇଟା ତ ମୋର୍ ମା ଅନ୍ଧାରୁ ଇଟା ପୂଜା କରି ଦେଇଛନ୍ ସାଗରକେ। ଇଟା ତ ମୋର୍ ମା କାକେର୍ ରଖିଛନ୍, ତାପରେ ବାଡ଼ି ବାଡ଼ି ଛୋଟ୍ ଛୋଟ୍ଟା ସବୁଠାନେ କାକେର୍ ମାନେ ଦଉଛନ୍, ଆର୍ ତାପରେ ଫୁଲ୍ ଫୁଲା ଦେଇକରି ପୂଜା କରବେ। ଦୀପ ଧୂପ୍ କାଠି ମାନେ ଲଗେଇ କରି ପୂଜା କରୁଛନ୍ ମୋର୍ ମା। ଯେନ୍ତା ଆମେ ଧବଲଟାକେ ମହାପ୍ରଭୁ ଠାନେ ଚଢ଼ାନୁ, ଇଠାନ୍କେ ବି ଆନିଛୁଁ ସାଗରକେ, ଧବଲଟାକେ। ଇଟା ତ ମୋର୍ ମା ମୁଗ୍ ଚାଉଲ୍ ଗନଉଛନ୍। ମୁଗ୍ ଚାଉଲ୍ ସର୍ ଗିନସନ୍। ଇଟା ତ ମୋର୍ ମା ଦୀପ ନେଇକରି ଆର୍ ଜୁତିଆ ନେଇକରି ଇଟା ପାଏନ୍ ଭିତରକେ ଉହ୍ଲେଇ। ଇଟା ତ ମୋର୍ ମା ମୁଗ୍ ସର୍ ଗିଲୁଛନ୍। ବତୀକେ ଉହ୍ଲାସନ୍ ଆର୍ ଜୁତିଆ ପିନ୍ଧିକରି ଇଟା କରସନ୍ ଆର୍ ମୁଗ୍ ସର୍ ଗିଲସନ୍। ଇଟା ତ ମୋର୍ ନାନୀ ମୋର୍ ବଡ଼ ବାପାକେ ଆର୍ ମୋର୍ ବାପାକେ ଆର୍ ସାନ ବାପାକେ ପୂଜା କରୁଛନ୍। ତାପରେ ମୁଇଁ ବି ଦେଖବାର୍ ଲାଗି ଆଇନି ଆର୍ ମତେ ବି ଟିକା ଗୁଟେ ମଖେଇ ଦେଲେ। ଇଟା ତ ମୋର୍ ବଡ଼ ବାପାକେ ଧବଲଟା ଉତରଉଛନ୍ ଆରୁ ଜୁଇତା ବାନ୍ଧଲେ। ହାଟେ ଗୁଟେ ମୋର୍ ନାନୀ ଜୁତିଆ ବାନ୍ଧଲେ ଆର୍ ବେକେ ଗୁଟେ ଗଲେ ହେଉଥିଲେ। ତାପରେ ମୋର୍ ବଡ଼ ବାପା ନାନୀକେ ଜୁହାର୍ କଲେ। ତାପରେ ଇଟା ମୋର୍ ବାପାକେ ଇଟା ବନ୍ଦଉଛନ୍ ଆର୍ ତାପରେ ଜୁତିଆ ହାତେ ବାନ୍ଧିଦେଲେ। ବେକେ ଜୁତିଆ ଟିକେ ପିନ୍ଧେଇ ଦେବେ। ମୋର୍ ବାପା ତ ଇଟା ଜୁହାର୍ କରଛନ୍ ମୋର୍ ନାନୀକେ। ଇହାଦେ ତ ମୋର୍ ନାନୀ ଇଟା ମୋର୍ ସାନ ବାପାକେ ବନ୍ଦଉଛନ୍। ଇଟା ତ ମୋର୍ ନାନୀ ମୋର୍ ବଡ଼ ବାପାକେ ଟାବଲ୍ ଦେବେ ଆର୍ ପଇସା ଦେବେ। ତାପରେ ମୋର୍ ବଡ଼ ବାପା ନାନୀକେ ଜୁହାର୍ କରବେ ଆର୍ ମୋର୍ ବାପାକେ ବି ଟାବଲ୍ ଦେବେ। ଆର୍ ତାପରେ ପଇସା ବି ଦେବେ ମୋର୍ ବାପାକେ, ତାପରେ ମୋର୍ ବାପା ବି ଜୁହାର୍ କରବେ। ତାପରେ ଇଟା ମୋର୍ ନାନୀ ମୋର୍ ସାନ ବାପାକେ ପଇସା ଦେବେ। ଇଟା ତ ମୋର୍ ନାନୀ ମୋର୍ ମାନୁ ଚାଚାକେ ଉତରଉଛନ୍। ଆର୍ ତାପରେ ଇଟା ବାନ୍ଧବେ ଚୁତିଆ। ଆମର୍ ଆଦ୍ୟା ତ ଖାଇଛୁଏ। ତାପରେ ଇଟା ମୋର୍ ନାନୀ ଗଣେଶ ଚାଚାକେ ଇଟା ଉତରବେ, ଆର୍ ତାପରେ ଜୁତିଆ ହାତେ ବାନ୍ଧବେ ଆର୍ ବେକେ ଗୁଟେ ଟାବଲ୍ ଦେବେ। ଆର୍ ଇଟା ତ ମୋର୍ ଗଣେଶ ଚାଚା ମୋର୍ ନାନୀକେ ଜୁହାର୍ କରୁଛନ୍। ଇଟା ତ ମୋର୍ ମା ଆର୍ ମୋର୍ ଦାଦାକେ ଆର୍ ମତେ ଆର୍ ଆଦ୍ୟାକେ ପୂଜା କରୁଛନ୍। ଗୁସରେ ଗୋଡ଼୍ ଧୁଇବେ, ତାପରେ ଫୁଲ୍ ଦେବେ, ତାପରେ ପୂଜା କରବେ, ଟିକା ମଖାବେ, ତାପରେ ଜୁତିଆ ପିନ୍ଧାବେ, ତାପରେ ଉତରାବେ। କେତେ କେତେ ଇଟା କରୁଛନ୍ ଯେ ଚାଲ ଦେଖ। ଆମେ ତିନି ଭାଇ ବହେନ୍ କେନ୍ତା ଦିଶୁଛେ ଯେ କହ। ଇଟା ତ ମୋର୍ ମା ଦାଦାକେ ଧବଲଟା ଉତରଉଛନ୍, ତାପରେ ମତେ ଉତରାବେ, ତାପରେ ମୋର୍ ବହେନ୍କେ ଉତରାବେ, ଆର୍ ତାପରେ ଗୋଲ୍ ଗୋଲ୍ ଘିନରାବେ ତିନି ଭାଇ ବହେନ୍ ଠାନେ, ଆର୍ ତାପରେ ଜୁତିଆ ପିନ୍ଧାବେ ବେକେ। ଆଦ୍ୟା ଆର୍ ମୁଇଁ ତ ଖାଉଛୁଁ ବସି ବସି ପୂଜା କରି ଠାନେ। ଇଟା ତ ମୋର୍ ମା ମୋର୍ ଦାଦାକେ ଜୁତିଆ ପିନ୍ଧଉଛନ୍, ତାପରେ ମତେ ପିନ୍ଧାବେ, ଆଦ୍ୟାକେ ପିନ୍ଧାବେ, ତାପରେ ଗୋଲ୍ ଗୋଲ୍ କିନରାବେ, ତାପରେ ଜୁତିଆ ଗୁଟେ ହାତେ ପିନ୍ଧେଇ ଦେବେ, ତାପରେ ବେକେ ଗୁଟେ ପିନ୍ଧେଇ ଦେବେ ସୂତା, ଆଦ୍ୟାକେ ବି ଏନ୍ତା କରବେ। ଇଟା ତ ମୋର୍ ମା ଜୁତିଆ ପିନ୍ଧେଇ ଦେଲେ, ତାପରେ ଆଦ୍ୟାକେ ଏନ୍ତା ଏନ୍ତା କରିଦେଲେ, ତାପରେ ଗୋଲ୍ ଗୋଲ୍ କରିଦେବେ, ତାପରେ ଜୁତିଆ ପିନ୍ଧାବେ, ତାପରେ ଟିକା ମଖାବେ। କେତେ ଇଟା କରସନ୍ ଯେ ପ୍ରସାଦ୍ ବି ଦେବେ, ଇଟା ଗୋଲ୍ ଗୋଲ୍ କିନରାବେ, ଚଉଲ୍ ଇଟା ଦେବେ, ତାପରେ ଇଟା ପ୍ରସାଦ୍ ଦଉଛନ୍। ପୁଅ ଝିଅମାନେ ବଢ଼ିଆ ରହନ୍ ବୋଲିକରି ମା ମାନେ ପଜିନ୍ତା କରୁଛନ୍। ଆଜିର୍ ଭିଡିଓ ଏତ୍କି ଥିଲା।